ଆପଣ ସମସ୍ତଙ୍କୁ ମୋର୍ ଚ୍ୟାନେଲ୍କେ ସ୍ୱାଗତ। ଆଉ ଇଟା ପହେଲା ଟାଇମ୍ ମୁଇଁ ଆମର୍ କୋଶଲି ଭାଷାରେ ମୋର୍ ଫୁଡ୍ ବ୍ଲଗିଂ କରୁଛେଁ, ତ ଆଶା କରୁଛେଁ ଆପଣ ସମସ୍ତଙ୍କୁ ଭଲ୍ ଲାଗ୍ବା। ତ ଇନ ମୁଇଁ ଗୁଟେ ଛୋଟ୍ କାଟି ଆମର୍ ଘରେ ଏକା ଗୁଟେ ଭୁଜିର ପ୍ରିପାରେସନ୍ କରୁଛେଁ। ଭୁଜି ବେଲେ ମୋର୍ ଏନ୍ତା ଦୁଇ ଚାରିଟା କଜିନ୍କେ ମୁଇଁ ନିଜେ ରାନ୍ଧିକି ଖୁଅଉଛେଁ, ତ ସେଥିର୍ଲାଗି ଯେନ୍ତା ସେମାନେ ବହୁତ ଖୁସି ହେବେ। ତ ଇନ ମୁଇଁ ସବୁ କିଛି ପ୍ରିପାରେସନ୍ କରିକି ରଖିଦେଇଛେଁ। ତ ଚାଲୁନ୍ ମୁଇଁ ଦେଖାମି ଆପଣଙ୍କୁ ମୁଇଁ କାଣା କାଣା ପ୍ରିପାରେସନ୍ ପହେଲାନୁ କରିକି ରଖିଦେଇଛେଁ, ଯେନ୍ତାକି ମତେ ରାନ୍ଧଲା ବେଲେ ବହୁତ ସୁବିଧା ହେବା। ତ ମୁଇଁ ବନାମି ଚିକେନ୍ର ଗୁଟେ ଆଇଟମ୍, ପନିରର ଗୁଟେ ଆଇଟମ୍ ଆଉ ଫ୍ରାଏଡ୍ ରାଇସ୍। ତ ଚାଲୁନ୍ ମୁଇଁ ଦେଖାମି ଇନ କାଣା କାଣା ମୁଇଁ କାଟିକି ସବୁ ରେଡ଼ି କରିକି ରଖିଛେଁ ଯେ। ଇଟା ଦେଖିବେ, ଚିକେନ୍କେ ମୁଇଁ ମେରିନେଟ୍ କରିକି ରଖିଦେଇଛେଁ। ତାପରେ ମୁଇଁ ଇନ ଅଦା ଲେସୁନ୍ ଛେଚିକିନା ରଖିଦେଇଛେଁ। ମତେ ଛେଚା ଅଦା ଲେସୁନ୍ ୟୁଜ୍ କରବାକେ ଭଲ୍ ଲାଗ୍ସି। ତାପରେ ପିଆଜ ବି କାଟିକି ରଖିଦେଇଛେଁ। ତାପରେ ଟମାଟୋ ଗୁଟେକେ କାଟିକି ରଖିଛେଁ। ଇଟା ଧନିଆ ପତର ଟିକେ ରଖିଛେଁ। ପନିରକେ ବି ମେରିନେଟ୍ କରିକି ରଖିଦେଇଛେଁ। ମୁଇଁ ଚିଲି ପନିର ବନାମି, ସେଥିର୍ଲାଗି କ୍ୟାପ୍ସିକମ୍, ପିଆଜ, ଅଦା, ଲେସୁନ୍, ତାପରେ କଞ୍ଚା ମିର୍ଚା ଦୁଇ ଚାରିଟାକେ ବି କାଟିକି ମୁଇଁ ରଖିଦେଇଛେଁ। ତାରପରେ ମୁଇଁ ଫ୍ରାଏଡ୍ ରାଇସ୍ ବନାମି, ହେଥିଲାଗି ବହୁତଟେ ସାରା ପରିବା, ବିନ୍ସ, ଗାଜର, ଗ୍ରୀନ୍ ମଟର, କର୍ନ, ତାପରେ ଫୁଲକୁବି, କ୍ୟାପ୍ସିକମ୍, ପନିର ଟିକେ ଆଉ ଟିକେ କଞ୍ଚା ମିର୍ଚାକେ ବି କାଟିକି ରଖିଦେଇଛେଁ। ତ ଚାଲୁନ୍ ଏବେ ଦେଖମା ଆମେ ସବୁକେ ନେଇକି ମୁଇଁ କେନ୍ତା କିନା ଗୁଟେ ଛୋଟକାଟିଆ ଭୁଜିର ପ୍ରିପାରେସନ୍ କରୁଛେଁ, ଆମର୍ ଘରର୍ ଭୁଜି ଏକା। ତ ପହେଲା ମୁଇଁ ଚିକେନ୍ ବନାମି, ହେଥିଲାଗି ମୁଇଁ କାଁ କରିଛେଁ, ପହେଲା ମାନେ ଗରମ କଢ଼େଇରେ ତେଲ୍ ଦେଇ, ମାନେ ତେଲ୍ ଗରମ ହେଇଗଲା ପରେ ମୁଇଁ ସେ ଯେନ୍ ଅଦା ଲେସୁନ୍ ଛେଚିକି ରଖିଛେଁ, ସେଟାକେ ଦେଇଦେଲି। ଆଉ ଏବେ ଛେଚା ଅଦା ଲେସୁନ୍କେ ମୁଇଁ ଗରମ ତେଲ୍ରେ ବହୁତ ଭଲସେ ଭାଜିଦେମି। ତାର୍ ଉପରେ ମୁଇଁ ସେ କାଶ୍ମୀରୀ ଲାଲ ମିର୍ଚ ପାଉଡର ଟିକେ ଦେଇଛେଁ, ଯେନ୍ତାକି ଆମର୍ ତରକାରୀ ବହୁତ ସୁନ୍ଦର କଲର୍ ଆସ୍ବା। ଆଉ ତାର୍ ପରେ ତାର୍ ଉପରେ ମୁଇଁ ଟିକେ ହଲ୍ଦି ଇହାଦେ ପକାମି। ତ ହଲ୍ଦି ଆଉ ଇ କାଶ୍ମୀରୀ ଲାଲ ମିର୍ଚ ପକାଲେ ତାମାନେ ମାନେ ଆମର୍ ତରକାରୀର କଲର୍ ବହୁତ ସୁନ୍ଦର ଆଏସି। ତାପରେ ମୁଇଁ ଇହାଦେ ସେ ଛେଚା ଅଦା ଲେସୁନ୍କେ ଇହାଦେ ବହୁତ ଭଲସେ, ମାନେ ଭଲସେ ପୁରା ଭାଜିଦେମି, ଯେନ୍ତା ତାର୍ ସେ ସ୍ମେଲ୍ ଇଟା ସବୁ ଆଉ ନାଇଁ ଆସେ, ସେ ଭଲସେ ଭାଜି ବି ହେଇଯିବା। ଦେଖୁନ୍, ଭାଜି ହେଇଗଲା। ତାରପରେ ମୁଇଁ କଟା ପିଆଜକେ ଇହାଦେ ସେ ଆମର ଅଦା ଲେସୁନ୍ ଛେଚା ଉପରେ ପକେଇଦେମି। ଆଉ ସବୁକେ ଇହାଦେ ମୁଇଁ ଭଲସେ ଆଉ ଟିକେ ଭାଜିଦେମି। ପିଆଜ ବି ଆମର ଭାଜି ହେଇଗଲେ ବହୁତ ସୁନ୍ଦର ଟେଷ୍ଟ ଆଏସି। ତ ଦେଖୁନ୍, ମୁଇଁ ଭାଜି ଦଉଛେଁ। ଆପଣ ପ୍ଲିଜ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଭଲ୍ ଲାଗଲେ ଲାଇକ୍ କରୁନ୍। ଇଟା ମୁଇଁ ପହେଲା ପହେଲା କରୁଛେଁ ଆଉ ଇଟା ମୋର୍ ସବୁଥିରୁ ପହେଲା ଆମର୍ ସମ୍ବଲପୁରୀ ଭାଷାର ବ୍ଲଗ୍ ଆଏ। ତ ଆପଣ ସମସ୍ତଙ୍କୁ ଭଲ୍ ଲାଗ୍ବା ବୋଲି ମୁଇଁ ଆଶା କରୁଛେଁ। ତ ଦେଖୁନ୍, ଇନ ମୋର୍ ପିଆଜ ଭାଜି ହେଇଗଲାନ। ତ ଇହାଦେ ମୁଇଁ କାଁ କରମି, ଆଉ ଟିକେ ଭଲସେ ଭାଜି ହେଇଦେବାର୍ ଲାଗି ଇଟାକେ ମୁଇଁ ଘୁଡ଼େଇକି ରଖିଦେମି। ତାପରେ ଇହାଦେ ଟିକେ ଭାଜି ହେଇଗଲା, ତାପରେ ମୁଇଁ ଇଟା ଉଠାମି। ତାପରେ ମୁଇଁ ପାତଲଘଣ୍ଟା ଟିକେ, ମାନେ ଯେନ୍ ପାତଲଘଣ୍ଟା କାଟିଛେଁ, ସେଟାକେ ପକେଇଦେଲି। ତାପରେ ଇହାଦେ ପାତଲଘଣ୍ଟାକେ ବି ମୁଇଁ ଭଲସେ ଭାଜିଦେମି। ତ ଇଟା ମାନେ କିଛି ହେନ୍ତା ଭୁଜି ନୁହେଁ, ଖାଲି ଛୋଟ୍ କାଟିଆ, ମୋର୍ ଛୋଟ୍ ଛୋଟ୍ ଚାର୍ ପାଞ୍ଚଟା ଯେନ୍ କଜିନ୍ ଥିସନ୍, ଛୋଟ୍ ଛୋଟ୍ କଜିନ୍, ସେମାନେ କହେଲେ, "ଆମକୁ କିଛି ଭଲସେ ଖାଇବାକେ ବନେଇକି ଦେ।" ତ ମୁଇଁ ଇଟା ତାଙ୍କର୍ ଲାଗି ହିଁ ବନଉଛେଁ। ଛୁଟି ଅଛେ, ଛୁଟି ଥିଲା, ତ ମୁଇଁ ତାଙ୍କର୍ ଲାଗି ଇଟା ବନେଇକି ଦଉଛେଁ। ତ ଏବେ ଆମର୍ ପାତଲଘଣ୍ଟା ବି ଭଲସେ ଭାଜି ହେଇଗଲାନ, ଦେଖୁନ୍, ବହୁତ ସୁନ୍ଦର ସେ। ତ ଇତାର୍ ଉପରେ ଏବେ ଆମେ ମାନେ ଆମର ଯେତେ ଟେଷ୍ଟ ଅନୁସାରେ ଆମେ ନୁନ୍ ଟିକେ ପକାମା, ଯେତେ ଆପଣ ଖାଏସନ୍ ସେତ୍କି ପକାବେ। ତାପରେ ଇନ ମୁଇଁ ଜିରା ଗୁଣ୍ଡ ଟିକେ ଆଉ ଧନିଆ ଗୁଣ୍ଡ ଟିକେ ପକଉଛେଁ। ଇ ଜିରା ଗୁଣ୍ଡ ଆଉ ଧନିଆ ଗୁଣ୍ଡ ଯେନ୍ଟା ଘରେ ବନାଲାଟା ମୋର୍ ମା ନିଜେ ବନେଇଛେ। ତ ମୁଇଁ ଇହାଦେ ଆଉ ଟିକେ ଭଲସେ ସବୁକେ ଭାଜିଦେମି। ଜିରା ଗୁଣ୍ଡ ଧନିଆ ଗୁଣ୍ଡ ପକାଲା ପରେ ଫେର୍ ଟିକେ ମୁଇଁ ତାମାନେ ଭଲସେ ଭାଜିଦେମି। ଦେଖୁନ୍, ତାରପରେ ଏବେ ଆମେ କାଁ କର୍ମା, ଇ ସବୁ ମସଲା ପୁରା ରେଡ଼ି ହେଇଗଲା ପରେ ଆମର୍ ଇହାଦେ ଆମେ ଆର୍ ଟିକେ ତାହାକେ ବସେଇଦେମା, ଯେନ୍ତା କି ଭଲସେ ଆଉ ଟିକେ କଷି ହେଇଯିବା। ମସଲା କଷି ହେଇଗଲେ, ଚିକେନ୍ ଆଉ ମଟନ୍ ରାନ୍ଧିଲେ ଆମେ ମସଲା କଷି ହେଲେ ବେଶୀ ଭଲ୍ ଟେଷ୍ଟ ଆଏସି। ତାପରେ ଇହାଦେ ଆମେ କାଁ କର୍ମା, ଭଲସେ ମସଲା କଷି ହେଇଗଲା ପରେ ଆମର ଯେନ୍ ମେରିନେଟ୍ କରିକି ଚିକେନ୍ ରଖିଥିଲା, ତାହାକେ ତାର୍ ଉପରେ ଦେମା। ମେରିନେଟ୍ରେ ମୁଇଁ ବେଶୀ କିଛି ନାଇଁ, ସେ ନର୍ମାଲ୍ ମସଲା ମାନେ ଟିକେ ଅଦା ଲେସୁନ୍ ବଟା ଆଉ ଆମର ଯେନ୍ ମିସିଙ୍ଗା ପତର୍ ଆଏସି, ତାହାକେ ଟିକେ କାଟିକି ରଖି ଦେଇଥିଲି, ଯେନ୍ତା କି ଭଲ୍ ବାସ୍ନା ଆଏବା। ସେ ମୁଇଁ ମେରିନେସନ୍ ଟାଇମ୍ରେ ଏକା ମିସିଙ୍ଗା ପତର୍କେ ଛୋଟ୍ ଛୋଟ୍ କରି କାଟିକି ଦେଇ ଦେଇଥିଲି। ତ ଇହାଦେ ଦେଖୁନ୍, ମୁଇଁ ଚିକେନ୍ ଇହାଦେ ପକେଇଦେଲି। ତ ଇହାଦେ ଆମେ ଭଲସେ ଚିକେନ୍କେ ସେ କଷା ହେଇଥିଲା ମସଲାର୍ ସାଙ୍ଗେ ଭଲସେ ଘାଣ୍ଟି ଦେମା ଯେ ଆମକୁ ବଢ଼ିଆ ଟେଷ୍ଟ ମିଲବା। ଦେଖୁନ୍, ମୁଇଁ ଇହାଦେ ଭଲସେ ଘାଣ୍ଟି ଦଉଛେଁ। ଆପଣମାନେ ପ୍ଲିଜ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଭିଡ଼ିଓ ପୁରା ତକ୍ ଦେଖୁନ୍। ଲାଷ୍ଟରେ ମୁଇଁ ଦେଖାମି ଆପଣଙ୍କୁ, ମୁଇଁ ଲାଷ୍ଟ ତକ୍ ମାନେ କାଣା କାଣା ବନେଇକି ରଖିଛେ ମୋର୍ ଛୋଟ୍ ଛୋଟ୍ ଭାଇ ବହେନ୍ ମାନଙ୍କୁ, ଭଲସେ ସଜେଇକି ବି ତାହାକେ ରଖିଛେ, ଯେନ୍ତା ସେମାନଙ୍କୁ ବହୁତ ପସନ୍ଦ ଆସବା। ତ ଲାଷ୍ଟ ତକ୍ ଭିଡ଼ିଓ ଦେଖିବେ, ଆପଣମାନଙ୍କୁ ବହୁତ ଭଲ ଲାଗ୍ବା। ତାପରେ ଇହାଦେ ମୁଇଁ ଦେଖୁନ୍, ଇଟାକେ ମୁଇଁ ଘୁଡ଼େଇକି ରଖିଦେଲି। ତ ଚିକେନ୍ ତ ସିଝବାର୍ ଲାଗି ଟିକେ ଟାଇମ୍ ଲାଗ୍ବା, ତ ହେଥିଲାଗି ତାକେ ଘୁଡ଼େଇ ଦେଇକି ଏବେ ମୁଇଁ ରଖିଦେଲି, ଚିକେନ୍ ଯେନ୍ତା ସିଝବା। ତ ଆଉ ଗ୍ୟାସ୍ର ଆର ଆଡ଼େ ଇହାଦେ ମୁଇଁ ଯେନ୍ ଚିଲି ପନିର୍ ବନାବାର୍ ଲାଗି ପନିର୍କେ ମେରିନେଟ୍ କରିକି ରଖିଥିଲି, ତାହାକେ ଏବେ ମୁଇଁ ଛାନିଦେମି। ଇ ଚିଲି ପନିର୍ର ବି ମେରିନେସନ୍ରେ ମୁଇଁ ବେଶୀ କିଛି ନାଇଁ, ସେ ସମାନ ଜିନିଷ୍ ୟୁଜ୍ କରିଥିଲି, ଅଦା ଲେସୁନ୍ ବଟା ଟିକେ, କର୍ଣ୍ଣଫ୍ଲୋର୍ ଟିକେ, ଆଉ ନର୍ମାଲ୍ ଆମର୍ ନୁନ୍ ଟିକେ, ତାପରେ କାଶ୍ମୀରୀ ଲାଲ୍ ମିର୍ଚ ପାଉଡ଼ର ଟିକେ, ଜିରା ପାଉଡ଼ର, ଧନିଆ ପାଉଡ଼ର, ହେଟା ହିଁ ମୁଇଁ ୟୁଜ୍ କରିଥିଲି। ଆଉ ସେମ୍ ଇଥିରେ ବି ମୁଇଁ ଟିକେ ଆମର୍ ମିସିଙ୍ଗା ପତରକେ ଛୋଟ ଛୋଟ କରି କାଟିକି ଦେଇଥିଲି, ଯେନ୍ତା ବଢ଼ିଆ ବାସ୍ନା ଆସ୍ବା। ତ ଦେଖୁନ୍, ଇହାଦେ ମୁଇଁ ପନିର୍କେ ଭଲସେ, ମାନେ ଭଲସେ ଛାନିଦେମି। ଫ୍ରାଏ ହେଇଗଲା ପରେ ତାକେ ମୁଇଁ ଇହାଦେ ବାହାର କରିଦେମି। ମାନେ ଗୁଟେ ମୁଇଁ ବେଚ୍ ବାଏ ବେଚ୍ କରୁଛେଁ। ଏବେ ତାର୍ ସାଇଡ଼୍ ବାଏ ସାଇଡ଼୍ ମୁଇଁ ଚିକେନ୍ ବି ଚେକ୍ କରୁଛେଁ, ମାନେ କେତେ ସିଝିଲା କେତେ ନାଇଁ, ଟିକେ ଟିକେ ଉଠେଇକିନା, ମାନେ ଦୁହି ଆଡ଼େ ମୁଇଁ ରାନ୍ଧୁଛେଁ ଗ୍ୟାସ୍ର ଦୁହି ସାଇଡ଼୍ରେ। ତ ଗୁଟେ ଆଡ଼େ ମୁଇଁ ଚିଲି ପନିର୍କେ ମାନେ ଫ୍ରାଏ କରୁଛେଁ, ଆର୍ ଗୁଟେ ଆଡ଼େ ଯେନ୍ ଚିକେନ୍ ବସେଇ ଦେଇଛେଁ ତାହାକେ ବି ଦେଖୁଛେଁ। ତ ଦେଖୁନ୍, ଇହାଦେ ଆମର୍ ଚିଲି ପନିର୍ ମାନେ, ସରି, ଇହାଦେ ଆମର୍ ତାମାନେ ଚିକେନ୍ଟା ଅଲମୋଷ୍ଟ ରେଡ଼ି ହେଇଗଲାନ। ତ ଇହାଦେ ମୁଇଁ ଯେନ୍ଥିରେ ଏକା ମେରିନେସନ୍ କରିଥିଲି, ସେଥିରେ ଟିକେ ପାଏନ୍ ଦେଇକି, ଗରମ ପାଏନ୍ ଟିକେ ଦେଇକି ତାର୍ ଚିକେନ୍ ଉପରେ ପକେଇଦେଲି, ତାକି ସେ ଯେନ୍ ମୁଇଁ ମେରିନେସନ୍ କରିଥିଲି, ତାର୍ ମସଲା ବି ପାଏନ୍ ସାଙ୍ଗେ ମିଶି ହେଇକି ଚିକେନ୍ରେ ମୁଇଁ ତାମାନେ ପଡ଼ିଯିବା। ତ ଚିକେନ୍ରେ ପକେଇଦେଲି। ତ ଏବେ ଆମର୍ ଚିକେନ୍ ଅଲମୋଷ୍ଟ ରେଡ଼ି। ତାରପରେ ମୁଇଁ ଏଇଟା ଟିକେ ବାଗି 2 ଚାମଚ ଖଣ୍ଡେ ଆମର୍ ଯେନ୍ ଚିକେନ୍ ମସଲା ଆଏସି, ସେ ମସଲା ପକେଇଛେଁ। ଆଉ ବେଶୀ କିଛି ମୁଇଁ ନାଇଁ ୟୁଜ୍ କରିନି। ଲାଷ୍ଟରେ ଏକଦମ୍ ଚିକେନ୍ ମସଲା ଟିକେ ପକେଇ ଦେଇଛେଁ, ତାପରେ ଟିକେ ଭଲସେ ମିଶେଇ ଦଉଛେଁ ଏଦେ। ଆଉ ଆମର୍ ପୁରା ଚିକେନ୍ଟା ପୁରା ଏବେ ଆମର୍ ରେଡ଼ି ହେଇଗଲାନ, ଅଲମୋଷ୍ଟ ପୁରା ରେଡ଼ି। ଆପଣଙ୍କୁ ମୁଇଁ ଦେଖଉଛେଁ ବି, ଏଦେ ଦେଖୁନ୍, ଚିକେନ୍ କେତେ ତାମାନେ ସୁନ୍ଦର ଦିଶୁଛେ। ଦେଖୁନ୍, ଚିକେନ୍ର ଝୋଲ୍ କେତେ ବଢ଼ିଆ ତାମାନେ ପୁରା ଲାଲ୍ ହେଇକି ଆସିଛେ, ଖାଇବାର୍ ଲାଗି ବି ବହୁତ ଭଲ୍ ଲାଗ୍ବା। ଏଦେ ଆପଣଙ୍କୁ ମୁଇଁ ଦେଖଉଛେଁ ପୁରା ପାଖୁ। ଦେଖୁନ୍, କେତେ ସୁନ୍ଦର ପୁରା ଲାଲ୍ ଲାଲ୍ ହେଇକି ଚିକେନ୍ ଦିଶୁଛେ। ଚିକେନ୍ ପିସ୍ ମାନେ ବି ବହୁତ ଭଲସେ ସିଝି ଯାଇଛେ, ଏଦେ ଦେଖିପାରବେ ଆପଣ। ତ ତାପରେ ଏବେ ମୁଇଁ ଏତାର୍ ଉପରେ କାଁ କରମି, ମୁଇଁ ଧନିଆ ପତର କାଟିକି ରଖିଛେଁ, ସେଟା ଟିକେ ଏତାର୍ ଉପରେ ପକେଇଦେମି ବେଲେ ସୁନ୍ଦର ଫ୍ଲେଭର ଆଏସି। ଧନିଆ ପତର କିମ୍ବା ଆମର୍ ମିସିଙ୍ଗା ପତର ଦେଲେ ଆମକୁ ବଢ଼ିଆ ଫ୍ଲେଭର ମିଲସି। ତ ମୋର୍ ଚିକେନ୍ ଅଲମୋଷ୍ଟ ରେଡ଼ି, ପୁରା ରେଡ଼ି ହେଇଗଲା। ତ ଏତାକେ ମୁଇଁ ଇହାଦେ ଢାପିକିନା ସାଇଡ଼୍ରେ ରଖିଦେମି। ତ ତାରପରେ ମୁଇଁ କାଁ କରମି, ଇହାଦେ ମୋର୍ ଫ୍ରାଏଡ୍ ରାଇସ୍ ବନାବାର୍ ଲାଗି ମୁଇଁ ଚିଲି ପନିର୍ ମୋର୍ ଅଲରେଡ଼ି ତାମାନେ ମୁଇଁ ଇହାଦେ ଛାନୁଛେଁ। ତ ଇହାଦେ ମୁଇଁ ମୋର୍ ଫ୍ରାଏଡ୍ ରାଇସ୍ ବନାବାର୍ ଲାଗି ଗୁଟେ କଢ଼େଇରେ ଟିକେ ତେଲ୍, ତାପରେ 2 ଚାମଚ ଘି। ଫ୍ରାଏଡ୍ ରାଇସ୍ରେ ଘି ଟିକେ ଦେଲେ ବଢ଼ିଆ ସୁନ୍ଦର ବାସ୍ନା ଆଏସି। ତ ଘି ଟିକେ ଦେଇକି ଯେନ୍ ଏଇ ଯେ କଞ୍ଚା ମିର୍ଚା କାଟିଥିଲି, କଞ୍ଚା ମିର୍ଚା ମୁଇଁ ଦୁହିଟା ମାନେ ଗ୍ରୀନ୍ କଲର୍ର ବି ଆଉ ରେଡ୍ କଲର୍ର ବି କାଟିଥିଲି। ଆଉ ମୁଇଁ ତାର୍ ଉପରେ ସବୁ ପରିବାକେ ମୁଇଁ ଏକା ସାରି ଭାଜିଦେମି। ବେଶୀ ଭାଜିବାକେ ନାଇଁ ପଡ଼େ ଫ୍ରାଏଡ୍ ରାଇସ୍ରେ, ଟିକେ ଟିକେ ପରିବା କଞ୍ଚା କଞ୍ଚା ବାଗି ଥିଲେ ଫ୍ରାଏଡ୍ ରାଇସ୍ର ଟେଷ୍ଟ ବେଶୀ ଆଏସି। ତ ଦେଖିବେ, ମୁଇଁ ସବୁ ପ୍ରକାର ପରିବାକେ ଇନ ପକେଇଦେଲି। ଆପଣ ଯେତେ ଟାଇପ୍ସର ପରିବା ନେଇପାରବେ, ସେତେ ବଢ଼ିଆ ଲାଗ୍ସି। ଆଉ ଏଟାକେ ଛୋଟ ଛୋଟ କରି କାଟିକିନା ଟିକେ କ୍ୱାଣ୍ଟିଟି ବେଶୀ ନେବେ ବେଲେ ଫ୍ରାଏଡ୍ ରାଇସ୍ର ଟେଷ୍ଟ ବେଶୀ ଆଏସି। ମାନେ ଯେତେ ଆମେ ଚାଉଲ୍ ନଉଛୁ, ମାନେ ଭାତ କରବାର୍ ଲାଗି, ସେତ୍କି ତାନୁ ଟିକେ ଅଧିକା ବି ପରିବା ନେଲେ ବେଶୀ ଭଲ୍ ଆଏ। ଆଉ କାରଣ ଆମେ ଏଇଟା ବହୁତ ଛୋଟ ଛୋଟ କରି କାଟୁଛୁଁ, ତ ଯେତେ ପରିବା ଦେବେ ସେତେ ଭଲ୍। ଆଉ ଆମର ହେଲ୍ଥ ଲାଗି ବି ତାମାନେ ପରିବା ଯେହେତୁ ଭଲ୍ ଆଏ, ଆପଣ ଯେତେ ଟାଇପ୍ସର ବି ଦେଇପାରିବେ, ଆପଣଙ୍କୁ ଯେତେ ଇଚ୍ଛା, ମାନେ ଯେନ୍ ଯେନ୍ ଟାଇପ୍ସର ଅଲଗା ଅଲଗା ପରିବା ବି ଇଚ୍ଛା, ଆପଣ ସେତ୍କି ବି ଦେଇପାରିବେ ଇନ। ତ ଏବେ ମୁଇଁ ସେ ତେଲ୍ ଆଉ ଘିରେ ଟିକେ ପରିବାମାନଙ୍କୁ ଭଲସେ ଭାଜିଦେମି। ଏତାର ଉପରେ ମୁଇଁ ଟିକେ ବାଗିର୍, ଜଷ୍ଟ ଟିକେ ବାଗିର୍ ନୁନ୍ ଦେଇ ଦେଇଛେଁ, ଯେନ୍ତା କି ଆମର ପରିବା ନା ଟିକେ ଜଲ୍ଦି ମାନେ ଭାଜି ହେଇଯିବା। ବେସ୍, ତାରପରେ ଆପଣ ଦେଖିପାରବେ, ମୁଇଁ ଏଇଟା ପରିବା ମାନେ ଭାଜୁଛେଁ। ତାପରେ ଫେର୍ ଇହାଦେ ମୁଇଁ ନେକ୍ସଟ ଗ୍ୟାସ୍ର ଆର ଆଡ଼େ ମୁଇଁ ଇହାଦେ ଚିଲି ପନିର୍ ବନାବାର୍ ଲାଗି ରେଡ଼ି କରମି। ତ ମୁଇଁ ପନିର୍ ତ ଅଲରେଡ଼ି ଛାନି ଦେଇଛେଁ, ତାପରେ ଇହାଦେ ମୁଇଁ ଚିଲି ପନିର୍ ବନାମି। ତ ଗରମ ତେଲରେ ଟିକେ ବାଗିର୍ କଞ୍ଚା ମିର୍ଚା ଫେର୍ ଦେଇଦେଲି। ଇଟା ମାନେ କଞ୍ଚା ମିର୍ଚା ଦେଲେ କାଣା କି ଭଲ୍ ଫ୍ଲେଭର୍ ଆଏସି। ତାପରେ ସେ ଛୋଟ ଛୋଟ କଟା ହେଇଥିବା ଲେସୁନ୍ ଆଉ ଅଦାକେ ବି ମୁଇଁ ପକେଇଦେଲି। ଚିଲି ଆଇଟମ୍ ବନାବାରେ ତ ଆମକୁ ଛୋଟ ଛୋଟ କଟା ହେଇଥିବା ଲେସୁନ୍ ଆଉ ଅଦା ବହୁତ ଜରୁରୀ ହେସି। ତ ଏମାନଙ୍କୁ ସମସ୍ତଙ୍କୁ ବି ଟିକେ ମୁଇଁ ଟିକେ ବାଗିର୍ ଭାଜିଦେମି, ଯେନ୍ତା ସେମାନେ ତାମାନେ ତାପରେ ଭାଜି ହେଇଗଲେ ଅଦା ଲେସୁନ୍ର ଟେଷ୍ଟ ଟିକେ ବେଶୀ ଆଏସି। ତାପରେ ଇହାଦେ ମୁଇଁ ସେ କଟା ହେଇଥିବା କ୍ୟାପ୍ସିକମ୍ ଆଉ ପିଆଜ, ଏନ୍ତା ଆପଣଙ୍କର ଇଚ୍ଛା ଅନୁସାରେ ସ୍କୋୟାର ସେପ୍ରେ କାଟି ପାରବେ, ନାହେଲେ ଲମ୍ବା ଲମ୍ବା ବି କାଟି ପାରବେ କ୍ୟାପ୍ସିକମ୍ ଆଉ ପିଆଜକେ। ଏବେ ଏଇ କ୍ୟାପ୍ସିକମ୍ ଆଉ ପିଆଜ ଯେନ୍ ମୁଇଁ ସ୍କୋୟାର ସେପ୍ରେ କାଟିଛେଁ, ମତେ ସ୍କୋୟାର ସେପ୍ ବେଶୀ ସୁନ୍ଦର ଲାଗ୍ସି। ତ ଇହାଦେ ମୁଇଁ ପିଆଜ ଆଉ ସେ କ୍ୟାପ୍ସିକମ୍କେ ବି ଭାଜିଦେମି। ଚିଲି ଆଇଟମ୍ରେ ଆମକୁ ପୁରା ବହୁତ ଭାଜବାକେ ନାଇଁ ପଡ଼େ। ଆଉ ଏନ୍ତା ଆପଣ ଯଦି ଏନ୍ତା ୱକ୍ ଟାଇପ୍ର ୟୁଟେନ୍ସିଲ୍ ୟୁଜ୍ କରବେ ବେଲେ ଆପଣ ବଢ଼ିଆ ସୁନ୍ଦର ସେ ଭାଜି ପାରବେ। ତ ଏଇଟା ମୁଇଁ ଭାଜିଦେଲି, ଟିକେ ଟସ୍ କରିଦେଲି, ଯେନ୍ତା ମୋର୍ ଦୁକାନ ମାନେ ଫାଷ୍ଟଫୁଡ୍ ଦୁକାନରେ ଦେଖାସନ୍, ହେନ୍ତା ଟିକେ ଟସ୍ ବି କରିଦେଲି। ତାପରେ ଇହାଦେ ମୁଇଁ ଟିକେ ବାଗିର୍ ନୁନ୍ ନେଲି, ପକାଲି। ଚିଲି ଆଇଟମ୍ରେ ଯେହେତୁ ଆମେ ସସ୍ ୟୁଜ୍ କରସୁଁ, ତ ବେଶୀ ନୁନ୍ ନାଇଁ ଲାଗେ। ଆପଣ ଆପଣଙ୍କର ମାନେ ଟେଷ୍ଟ ଅନୁସାରେ ପକେଇ ପାରବେ। ତାପରେ ତାର୍ ଉପରେ ବି ମୁଇଁ ଟିକେ କଲର୍ ଆସ୍ବା ବୋଲି କାଶ୍ମୀରୀ ଲାଲ ମିର୍ଚ ପାଉଡର ଯେନ୍, ସେଟା ପକେଇଦେଲି। ତାପରେ ଭଲସେ ଟିକେ ମିଶେଇଦେଲି ସବୁକେ। ଆଉ ଦେଖୁନ୍ ଆପଣ ପୁରା। ମୋର୍ ଯଦି ଭଲ୍ ଲାଗବା ଭିଡ଼ିଓ, ପ୍ଲିଜ୍ ଲାଇକ୍ ଆଉ ସବସ୍କ୍ରାଇବ୍ କରବେ, ତାକି ମୁଇଁ ଆଗକେ ଆଉ ଭିଡ଼ିଓ ବନେଇ ପାରମି। ଇଟା ମୁଇଁ ପହଲା ପହଲା ବନଉଛେଁ, ଆଉ ଇଟା ମୋର୍ ପହଲା ଆମର୍ ଭାଷାରେ, ମାନେ ଆମର୍ ନିଜର୍ ଭାଷାରେ ମୁଇଁ ବନଉଛେଁ, ଯେନ୍ତା ସମସ୍ତଙ୍କୁ ପସନ୍ଦ ଆସବା। ତ ମୁଇଁ ଗୁଟେ ଆଡ଼େ ଚିଲି ପନିର ଦେଖବେ ବନଉଛେଁ, ଆର ଆଡ଼େ ଯେନ୍ ଫ୍ରାଏଡ୍ ରାଇସ୍ ବନାବାର୍ ଲାଗି ପରିବାକେ ଭାଜୁଥିଲି, ସେଟା ବି ଚେକ୍ କରୁଛେଁ। ତ ଇଟା ଅଲମୋଷ୍ଟ ଆମର୍ ଭାଜି ହେଇଗଲାନ କ୍ୟାପ୍ସିକମ୍ ଆଉ ପିଆଜ। ତ ଇତାର ଉପରେ ମୁଇଁ ଇହାଦେ କାଁ କରୁଛେଁ, ସସ୍ ମାନେ ପକଉଛେଁ। ତ ପହଲା ମୁଇଁ 2 ଚାମଚ ସୋୟା ସସ୍ ପକାଲି। ତାରପରେ ମୁଇଁ ତାର ଉପରେ ଆମର୍ ଯେନ୍ ଟମାଟୋ ସସ୍ ଆଏସି, ସେଟା ପକାମି। ତାରପରେ ରେଡ୍ ମୁଇଁ ନେଇଛେଁ, ମୋର୍ ପାଖେ ଯେହେତୁ ଚିଲି ସସ୍ ନାଇଁ ଥାଇ, ମାନେ ଆମର୍ ଗ୍ରୀନ୍ ଚିଲି ସସ୍ ନାଇଁ ଥାଇ, ହେଥିର୍ ଲାଗି ମୁଇଁ ରେଡ୍ ଚିଲି ସସ୍ 2 ଚାମଚ ଖଣ୍ଡେ ପକେଇଛେଁ। ଇହାଦେ ଇଟା ମୁଇଁ ଟମାଟୋ ସସ୍ ପକଉଛେଁ, ତାରପରେ ରେଡ୍ ଚିଲି ସସ୍ ପକାମି। ଦେଖୁନ୍ ଇହାଦେ ଇଟା, ସରି, ମୁଇଁ ରେଡ୍ ଚିଲି ସସ୍ କହିଦେଲି, ରେଡ୍ ଚିଲି ସସ୍ ନାଇଁ, ମୋର୍ ପାଖେ ସିଜୱାନ୍ ଚଟନି ଥିଲା, ତ ମୁଇଁ ସିଜୱାନ୍ ଚଟନିକେ ବି ପକେଇ ଦେଇଛେଁ। ଗୋଟେ ଭଲ୍ ଟେଷ୍ଟ ଆଏବା ଆମର୍, ତାର୍ ମାନେ ସିଜୱାନ୍ ଚିଲି ଟାଇପ୍ର ଗୋଟେ ଟେଷ୍ଟ ଆଏବା। ତ ମୁଇଁ ସିଜୱାନ୍ ଚଟନି ମୋର୍ ପାଖେ ପାଉଚଟେ ଥିଲା, ତ ମୁଇଁ ସେଟା ପକେଇ ଦେଇଛେଁ। ଛୁଆମାନଙ୍କୁ ବି ବହୁତ ଭଲ୍ ଲାଗ୍ସି ସିଜୱାନ୍ ଚଟନି ପକାଲେ, ତ ମୁଇଁ ସେଟା ପକେଇଛେଁ। ତ ଇଟା ଅଲମୋଷ୍ଟ ଆମର୍ ତାର୍ ମାନେ ଯେନ୍ ଚିଲି ପନିରର ଗ୍ରେଭିଟା ରେଡ଼ି ହେଇଗଲାନ। ତ ଇତାର ଉପରେ ମୁଇଁ ଯେନ୍ ଛାନିକି ରଖିଥିଲି ପନିର, ସେଟା ମୁଇଁ ପକେଇଛେଁ। ଇ ଛାନଲା ପରେ ତ ମୋର୍ ସାଇଡ଼୍ରେ ମୋର୍ ମାନେ ଛୋଟ ଭଉଣୀଟେ ଥିଲା, ସେ ହେନ୍ତା ପନିର ଏକା କେତେଟା ନେଇକି ଖାଇ ଦେଇଥିଲାନ। ତ ଏବେ ମୁଇଁ ସେ ଛାନଲା ପନିରକେ କ୍ୟାପ୍ସିକମ୍ ଆଉ ପିଆଜ ସାଙ୍ଗେ ବହୁତ ଭଲସେ ମାନେ ଟିକେ ମିଶେଇ ଦେମି। ବେଶୀ ଆଉ ଇନ ଭାଜିବାକେ ନାଇଁ ପଡ଼େ ଆମକୁ ଚିଲି ଆଇଟମ୍ରେ। ଖାଲି ସସ୍, ଯେନ୍ ଆମେ ସସ୍ ମାନେ ପକେଇଥିଲୁ, ସେ ସସ୍ ଆଉ ଇ ପିଆଜ, କ୍ୟାପ୍ସିକମ୍ ସବୁ ଆମର ଫ୍ରାଏ କଲା ପନିର ସାଙ୍ଗେ ଭଲସେ ଯେନ୍ତା ମିଶିଯିବା, ହେନ୍ତା ଆମେ ଦେଖମା। ଆଉ ଇ ଜାଗାରେ ଆପଣଙ୍କୁ ଯଦି ଗ୍ରେଭି ବାଲା ଚିଲି ଆଇଟମ୍ ଦରକାର, ଦେନ୍ ଆପଣ ଇ ଷ୍ଟେପ୍ କରିପାରବେ, ନାହେଲେ ଇନ ଆମର ଚିଲି ପନିର ବି ରେଡ଼ି। କିନ୍ତୁ ମତେ ଟିକେ ଗ୍ରେଭି ଦରକାର ଥିଲା, ହେଥିଲାଗି ମୁଇଁ ଯେନ୍ ତା ମାନେ ଏଇଥିରେ ବନେଇଥିଲି, ମାନେ ମେରିନେସନ୍ କରିଥିଲି, ସେଥିରେ ଏକା ମୁଇଁ ଆଉ ଟିକେ କର୍ଣ୍ଣଫ୍ଲୋର୍, ଆଉ 2 ଚାମଚ କର୍ଣ୍ଣଫ୍ଲୋର୍ ଦେଇକି ସେଥିରେ ଆଉ ଟିକେ ପାଏନ୍ ଦେଇକି ସେଟା ମୁଇଁ ଚିଲି ପନିର ଉପରେ ପକେଇଦେଲି ଗ୍ରେଭି ଟିକେ ବନାବାର୍ ଲାଗି। ଆପଣଙ୍କୁ ଗ୍ରେଭି ଦରକାର ନାଇଁ, ଆପଣ ଡ୍ରାଏ ଚାହୁଁଛନ୍ ବେଲେ ଏଇଟା ଇ ଷ୍ଟେପ୍ ଆପଣ ମାନେ ସ୍କିପ୍ କରିଦେବେ। ଆପଣଙ୍କୁ କିଛି ଆଉ ଏକ୍ସଟ୍ରା ତା ମାନେ ପାଣି କି କର୍ଣ୍ଣଫ୍ଲୋର୍ ଦେବାର ଆଉ ଜରୁରତ ନାଇଁ ନ। କିନ୍ତୁ ମୁଁ ଯେହେତୁ ଛୁଆମାନେ କହିଲେ କି ଆମକୁ ମାନେ ଟିକେ ସେମି ଗ୍ରେଭି ଟାଇପ୍ର ଦରକାର, ଯେନ୍ତାକି ଫ୍ରାଏଡ୍ ରାଇସ୍ ସାଙ୍ଗେ ମିଶେଇକି ଖାଇଲେ ଭଲ୍ ଲାଗ୍ବା, ହେଥିଲାଗି ମୁଇଁ ମାନେ କର୍ଣ୍ଣଫ୍ଲୋର୍ରେ ଆଉ 2 ଚାମଚ ଖଣ୍ଡେ, ମାନେ 2 ଚାମଚ ଖଣ୍ଡେ କର୍ଣ୍ଣଫ୍ଲୋର୍ ଦେଇକି ପାଏନ୍ ଟିକେ ପକେଇକି ଇ ଚିଲି ପନିର ଉପରେ ପକେଇ ଦେଇଛେଁ। ତାପରେ ଇତାକେ ଟିକେ, ଯେହେତୁ ମୁଇଁ ଟିକେ ସେମି ଗ୍ରେଭି କରମି, ତ ଟିକେ ଫୁଟବାର୍ ଲାଗି, ବେଶୀ ନାଇଁ, ମିନିଟେ 2 ମିନିଟ୍ ନ ଟିକେ ଫୁଟବାର୍ ଲାଗି ଦେମି। ଏଇଟା ଆମର ପୁରା, ଏଇଟା ଭଲସେ, ସରି, ଏଇଟା ଭଲସେ ଆମର ତାମାନେ ଫୁଟି, ମାନେ ଯେନ୍ ଆମର ଗ୍ରେଭି ବି ରେଡ଼ି ହେଇଗଲାନ, ଟିକେ ଫୁଟିଗଲାନ। ଆଉ ଦେଖିବେ, ଆପଣ ଦେଖିପାରୁଥିବେ, ମୁଁ ଆପଣଙ୍କୁ ପୁରା ପାଖୁ ଦେଖଉଛେଁ, ଏଦେ କେତେ ସୁନ୍ଦର ତାମାନେ ଦିଶୁଛେ ପୁରା। ରେଡ଼ି, ଅଲମୋଷ୍ଟ ଇଟା ବି ଆମର ରେଡ଼ି ହେଇଗଲାନ। ତ ଆମର ଚିକେନ୍ ତ ଅଲରେଡ଼ି ରେଡ଼ି ହେଇଯାଇଛି, ଇହାଦେ ଚିଲି ପନିର ବି ଆମର ରେଡ଼ି ହେଇଗଲାନ। ତ ଛୁଆମାନେ ତ ବହୁତ ବହୁତ କେତେ ଥର ଆସିକି ମତେ ପଚରି ପଚରି ଯାଉଥିଲେ କି କେବେ ରେଡ଼ି ହେଲା କାଏଁ, ରେଡ଼ି ହେଲା କାଏଁ? ମୁଇଁ ତାଙ୍କୁ କହୁଥିଲି, ରହ ରହ ରହ, ମୁଇଁ କରୁଛେ, ମୁଇଁ ଏଥର ଭିଡ଼ିଓ ବି ନଉଛେ, ମୋର୍ ଚ୍ୟାନେଲ୍ରେ ଛାଡ଼ମି, ତ ରହ, ୱେଟ୍ କର, ଖାଇବ ସମସ୍ତେ, ବହୁତ ଭଲ୍ ଲାଗ୍ବା ତମକୁ ମାନଙ୍କୁ। ତ ଦେଖୁନ୍, ଇହାଦେ ଆମର ରେଡ଼ି ହେଇଗଲା ଚିଲି ପନିର ଏଦେ। ତାପରେ ମୁଇଁ କାଁ କରମି, ଯେନ୍ ସାଇଡ଼୍ରେ ମୁଇଁ ଆମର ଫ୍ରାଏଡ୍ ରାଇସ୍ ଲାଗି ପରିବା ମାନେ ଏଇଟା କରିଥିଲି, ସେ ପରିବା ବି ଅଲମୋଷ୍ଟ ରେଡ଼ି ହେଇଗଲାନ। ତ ଇହାଦେ ମୁଇଁ କାଁ କରମି, ମୁଇଁ ଆଗରୁ ଇ ରାଇସ୍କେ ମୁଇଁ ନା ମାଇକ୍ରୋ ଓଭେନ୍ରେ ଏକା ଡାଇରେକ୍ଟ ବସେଇ ଦେଇଥିଲି। ଆପଣ ଚାହିଁଲେ ଗ୍ୟାସ୍ରେ ବି କରିବେ, ଯେନ୍ତା ଆମେ ନର୍ମାଲ୍ ଭାତ ରାନ୍ଧସୁଁ, ଅଲଗା କିଛି କରବାର ଦରକାର ନାଇଁନ। ମୁଇଁ ନ ସେ ଲମ୍ବା ଲମ୍ବା ବାସମତୀ ରାଇସ୍ ଯେନ୍ ଆଏସି ସେଟା ନେଇଥିଲି, ଭଲ୍ ଟିକେ ଲାଗ୍ବା ବୋଲି ଆଉ ଭଲ୍ ଦିଶସି ବି ଲମ୍ବା ମାନେ ବାସମତୀ ରାଇସ୍ ନେଲେ। ତ ଇହାଦେ ମୁଇଁ ତାର୍ ଉପରେ ପକେଇଦେଲି। ଆଉ ମେନ୍ ହଉଛେ ଫ୍ରାଏଡ୍ ରାଇସ୍ର ଆମର୍ ଭାତ୍ ଆଉ ପରିବା ବହୁତ ସୁନ୍ଦର ସେ ମିଶବାର୍ କଥା। ତ ଆପଣ ବହୁତ ସୁନ୍ଦର ସେ ଏନ୍ତା କିନା ମିଶବେ, ଯେନ୍ତା ଆମର ତାମାନେ ଭାତଟା ଏନ୍ତା ଛୋଟ ଛୋଟ ଭାଙ୍ଗି ନାଇଁ ଯିବା। ଯେହେତୁ ଏଇଟା ମୁଇଁ ଲମ୍ବା ବାସମତୀ ଚାଉଲ୍ ନେଇଛେଁ, ହେନ୍ତା ଲମ୍ବା ଏକା ଥିଲେ ବେଶୀ ଭଲ୍ ଲାଗ୍ସି। ଘାଣ୍ଟଲା ବେଲେ ମାନେ ଛୋଟ ଛୋଟ ହେଇକି ଭାଙ୍ଗି ବି ଯାଏସି, ସେନ୍ତା ନାଇଁ ହେବାର୍ କଥା। ତାର୍ ଉପରେ ମୁଇଁ ଆଉ ଟିକେ ନୁନ୍ ଦେଇଦେଲି, ମୁଇଁ କାରଣ ପରିବା ଭାଜିଲା ବେଲେ ଏକଦମ୍ କମ୍ ଦେଇଥିଲି, ଜାନିକିନା ଯେ ମୁଇଁ ଲାଷ୍ଟରେ ଦେମି, ଭାତ ଆଉ ପରିବା ମିଶଲା ବେଲେ ନୁନ୍ ଦେଲେ ବେଶୀ ଭଲ୍ ଲାଗ୍ସି। ତାରପରେ ମୁଇଁ କାଁ କରୁଛେଁ ଇନ, ଯେନ୍ ଆମର୍ ଗୁଟେ ସିଜୱାନ୍ ଫ୍ରାଏଡ୍ ରାଇସ୍ ମସଲା ପାଉଚ୍ ଆଏସି 10 ଟଙ୍କାର, ସେଟାକେ ମୁଇଁ ପକେଇ ଦେଇଛେଁ ଇନ। ସେଟା ଦେଲେ ଟିକେ ମାନେ ବେଶୀ ଚାଇନିଜ୍ ଟେଷ୍ଟ ଆଏସି। ତ ସେଟାକେ ମୁଇଁ ପକାଲି। ଆଉ ସବୁଥିରୁ ମେନ୍ ହଉଛେ ଇତାର୍ ଉପରେ ଆପଣ ଘି ଦେବେ। ଘି ଦେଲେ କାଁ ହେସି କି ବହୁତ ସୁନ୍ଦର ବାସ୍ନା ବି ଆଏସି, ଆଉ ସବୁ କିଛି ଭଲସେ ମିଶି ବି ଯାଏସି। ତ ମୁଇଁ ଇନ 2 ଚାମଚ ଖଣେ ଘି ଦେଇଛେଁ, ଘରେ ବନାଲା ଆମର୍ ଗାଏ ଘି ଏକା। ଆଉ ଇ ସବୁ ଜିନିଷ୍କେ ଇହାଦେ ମୁଇଁ ବହୁତ ସୁନ୍ଦର ସେ ମିଶେଇ ଦେମି। ଦେଖୁନ୍, ଇଟା ଟିକେ ତାମାନେ ଫ୍ରାଏଡ୍ ରାଇସ୍ର ସବୁଥିରୁ ମେନ୍ ହଉଛେ ଆପଣ ସବୁକେ ଭଲସେ ମିଶେଇ ପାରବାର୍ କଥା। ତ ତ ଇଟା ପହେଲା ପହେଲା ମୋର୍ ନାଇଁ ହଉଥାଏ। ଆଘୁ ମୁଇଁ ସବୁବେଲେ ମୋର୍ ମା'କେ ଡାକୁଥିଲି, ଯେତେବେଲେ ମୁଇଁ ମାନେ ଟିକେ ମାନେ ସ୍କୁଲ ତ ନାଇଁ, କଲେଜ ପଢ଼ଲା ବେଲେ ଯେତେବେଲେ ବନଉଥିଲି, ମୋର୍ ମା'କେ ଡାକୁଥିଲି, "ଏ ମା, ଆ ଟିକେ ମତେ ଘାଣ୍ଟି ଦେବୁ।" କିନ୍ତୁ ଏବେ ମତେ ଆସିଗଲାନ। ତ ଏଦି ଦେଖୁନ୍, କେତେ ସୁନ୍ଦର ସେ ମୋର୍ ତାମାନେ ରେଡ଼ି ହେଇଯାଇଛେ ମୋର୍ ଫ୍ରାଏଡ୍ ରାଇସ୍। ତ ଛୁଆମାନେ ତ ମତେ ବହୁତ ଥର ପଚାରୁଛନ୍। ଫିର୍ ବି ଦେଖୁନ୍, ଗୁଟେ ଟିକେ ବାଗିର୍ ମାନେ ରହିଯାଇଛେ ଭାତ୍, ଯେନ୍ଟା ନାଇଁ ମିଶବାର୍ ତାଲି, ତ ସେଟାକେ ମୁଇଁ ଆଉ ଟିକେ ଭଲସେ ଏଦି ମିଶେଇ ଦଉଛେଁ। ଏମିତି ମିଶେଇ ଦେଲି ମୁଇଁ ଆଉ ଟିକେ ଭଲସେ। ଦେଖୁନ୍, ମୁଇଁ ଆପଣଙ୍କୁ ପାଖୁ ଦେଖଉଛେଁ, କେତେ ସୁନ୍ଦର ତାମାନେ ଭଲସେ ସବୁ ରେଡ଼ି ହେଇଯାଇଛେ। ଆଉ ପରିବା ଯେହେତୁ ମୁଇଁ ବହୁତଟେ କ୍ୱାଣ୍ଟିଟିର ନେଇଛେଁ, ହେଥିଲାଗି ବହୁତ ସୁନ୍ଦର ଦିଶୁଛେ ବି। ତାରପରେ ଲାଷ୍ଟରେ ଇନ ବି ମୁଇଁ ଟିକେ ଧନିଆ ପତ୍ର ଯେନ୍ କାଟିଥିଲି ଦେଇଦେମି, ଗାର୍ନିସିଂ କରିଦେମି ଟିକେ। ଆଉ ଏଦେ ରେଡ଼ି ହେଇଗଲା ଆମର୍। ତ ଚାଲୁନ୍ ଦେଖମା ମୁଇଁ କାଣା ବନେଇଛେଁ ମୋର୍ ଛୋଟ ଛୋଟ ଭାଇ ଭଉଣୀ ମାନଙ୍କର୍ ଲାଗି। ଏଦେ ମୁଇଁ ସଜେଇ ଦେଇଛେଁ ତାଙ୍କର୍ ଲାଗି ଟେବୁଲ୍ ବି। ଫ୍ରାଏଡ୍ ରାଇସ୍ ବନେଇଛେଁ, ଚିଲି ପନିର ବନେଇଛେଁ, ରାଇତା ବି ବନେଇଛେଁ, କିନ୍ତୁ ରାଇତାର ମୁଇଁ ଭିଡ଼ିଓ ନାଇଁ ନେଇଥେଁ। ଆଉ ଚିକେନ୍, ଏଟା ସବୁ ରେଡ଼ି ହେଇଗଲାନ। ଛୁଆମାନେ ବି ରେଡ଼ି ଅଛନ୍ ଖାଇବାର୍ ଲାଗି। ତ ଆପଣଙ୍କୁ ଯଦି ଭଲ୍ ଲାଗଲା ମୋର୍ ଭିଡ଼ିଓ।